ହାଇ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ମୁଇଁ ବି ଭଲରେ ଅଛେଁ। ତ ଆଜି ମୁଇଁ ଦେଖନ୍ ଏବେ ସକାଲୁ ଏଟା ମାଛ୍ ଭାଜୁଛେଁ। ଆଉ 1 କିଲୋ ଅନା ହେଇଛେ ବଡ଼ ମାଛ୍, ଯେନ୍ଟା କି ରୋହି ନା ଭାକୁର, ମୁଇଁ ତ ନାଇଁ ଜାନବାର୍। ତ ଫାର୍ଷ୍ଟ ମାଛ୍ ଭାଜବି, ତାପରେ ତରକାରୀ କରବି। ଆଉ ଅଧା କିଲୋ ମଟନ୍ ବି ଅନା ହେଇଛେ, ସେଟା ରୋଷେଇ ହେବା। ତ ରାନ୍ଧି ବାଢ଼ି ଦେଇକିନା ମୁଇଁ ଯିବି ନଡ଼ିଆଧରା ଭୋଜି ଖାଇ ଛକପଡ଼ା। ଯେନ୍ ମଝିରେ ଗୋଟେ ଯେନ୍ ଭିଡ଼ିଓ ଛାଡ଼ିଥିଲି ନଡ଼ିଆଧରା, ତାର୍ ଭଉଣୀ ଆଜି ହଉଛେ ତାର ନଡ଼ିଆଧରା, ତ ସେନିକି ଯିବି ଆଜି। ତ ଫାର୍ଷ୍ଟ ଘରର ରୋଷେଇ ସାରି ଦେସି ଆଉ ତାପରେ ବାହାରମା। କେଡ଼େ ବଡ଼ ପୁରା ମୁଡ୍ ପିସ୍, କେତେ ବଡ଼ ଅଛେ। ଆଉ 1 କିଲୋ ମାଛ ଏଇଟା, ବଡ଼ ମାଛ। ଏବେ ଦେଖନ୍, ମାଛ୍ ଭଜା ବି ରେଡ଼ି ହେଇଗଲା ନା। ଆଉ ମୁଇଁ ତାର୍ ଲାଗି ଏବେ ଗ୍ରେଭି ବନଉଛେଁ। ଏଇଟା ହେଲା ସୋରଷ ବଟା ଦେଇକିନା ବନେଇଛେଁ, ଆଉ ଗ୍ରେଭି ପେଷ୍ଟ, ଅଦା ରସୁଣ ପେଷ୍ଟ ସବୁ ଦେଇକିନା। କେତେ ସୁନ୍ଦର ହେଇଛେ ପୁରା ମାଛ, ଆଉ ବଡ଼ ମାଛ ପୁରା ବଢ଼ିଆ ଲାଗ୍ସି। ଏବେ ମୁଇଁ ରେଡ଼ି ସାରିଲି ନା, ଆଉ ବାହାରୁଛେଁ ଛକପଡ଼ା ଯିବାର୍ ଲାଗି। ଆଉ ସେନେ ଅଛେ ନଡ଼ିଆ ଧରା, ତ ସେନେ ଗଲେ ଦେଖା ହେବା କାଣା କାଣା ସବୁ କରୁଛନ୍। ଏବେ ମୁଇଁ ଆସିକରି ପହଞ୍ଚି ଗଲି ନା ଛକପଡ଼ା ନେ। ଆଉ ଯାର୍ ନଡ଼ିଆ ଧରା ଅଛେ ତାର୍ ନାଁ ହେଲା ବୁନି, ଆଉ ସେ ମୋର୍ ସାଙ୍ଗେ ଫଟୋ ଉଠଉଛେ। ଆଉ ତାର୍ ଲୁକ୍ ଦେଖନ୍, ପୁରା କେତେ ସୁନ୍ଦର ଦିଶୁଛେ, ରେଡ୍ କଲର୍ ଶାଢ଼ୀରେ ପୁରା ଦୁଲହନ ଗେଟଅପ୍ରେ ଅଛେ। ଆଉ ଆଜି ଅଛେ ତାର୍ ନଡ଼ିଆ ଧରା, ତ ସମସ୍ତେ ଆସିଛନ୍ ନଡ଼ିଆ ଧରାବାର୍ ଲାଗିଟା। ଆଉ ତାର୍ ମ୍ୟାରେଜ୍ ହଉଛେ ଗରଗାଁ ଉଛଲା ଗୁଲାମୁଣ୍ଡା ସାଇଡ୍, ତ ତାର୍ ଆଜି ଅଛେ ନଡ଼ିଆ ଧରା। ଆଉ ଦେଖନ୍, ସମସ୍ତେ ବସିଛନ୍ ଆଉ ଦୁଲହନ ବି ରେଡ଼ି ହେଇ ସାରଲା ନା, ଖାଲି ଏବେ ପିନ୍ଧାନି କରବାର୍ ବାକି ଅଛେ। ତାଙ୍କର ଆଡୁ କାଣା ସବୁ ଆନିଥିବେ, ସେଟା ସବୁ ପିନ୍ଧା ହେବା ଏବେ। ମାଖି ଯାଇଥିଲୁ ପାଉଡର। ଇ କନିଆହାରି ସାଙ୍ଗେ ଆଗରୁ ଯିବା ଯେ। ହଏ, କନିଆହାରି ଘର ଦୁଆର ରେଡ଼ି କରିଥିବା, ପଛେ କନିଆହାରି ଯିବା। ମା ଭାଇର ସେ ପେନ୍ ଗୁଦା ଛାଡ଼ି କରି ସେଟା ସେ ଦିନ ଦେବ। ନାଇଁ ନା ପ୍ରଭୁ, ଦି ଦେମୁ ନା, ତୁଟି ଯିବା ନା। ସେଟା ସେ ଗୋଟେ, ସେଟା ବାକି ଆମର କୁରାଲ ପୂଜା, ଆମର ଗୁଆ ନଡ଼ିଆ, ସବୁ ସେ ବାବଦରେ ସୁନା ପିନ୍ଧା ପେନ୍ ଗୁଦା ବଲ ହୋ। ସେଟା ମା ଭାଇ ନା। ଆରେ ଜରିଟା, ଜରିଟା। ଜରିଟା ନା। ତ ଏବେ ପିନ୍ଧାନି କରାହଉଛେ, ଆଉ ଏବେ ଦେଖନ୍, ଚୁଡ଼ି ଆନିଛନ୍ ବରଘର୍ ସାଇଡ୍ରୁ, ଆରୁ ଆନିଛନ୍ ଗୁନା। ତ ଏଇଟା ସବୁ ପିନ୍ଧା ହେବା ଦୁଲହନ୍କେ, ଆଉ ତାଙ୍କର୍ ଆନଲା ଶାଢ଼ୀକେ ଓଢ଼ନା ଦେଇକିନା ତାପରେ ସେ ମୁଣ୍ଡିଆ ମାରବାର୍ ଲାଗି ଯିବା ବେଦିକେ। ବାହାରେ ଥା ନା, ବାହାରେ ଦେଖିବୁ, ଭିତରେ ଦେଖିବୁ, ଚଲୋ। ଚାଲ, ତଲେ ଉତର। ବାବୁ, ଉଠ ରେ। ଗୁଟେ ମୁଡ଼ିଆ ନା। ଦୁଇଟା ନାଇଁ। ନଡ଼ିଆ ଧରା ବି ସରଲାନା, ଏବେ ଚାଲବା ଖାନା ପିନା, ତ ହେଥିର୍ଲାଗି ସବୁ ଦରି ମାନେ ଉଠେଇ ଦଉଛନ୍। ଆଉ ଆମେ ଦେଖ ଏବେ ବାରି ସାଇଡ୍ ଆସିଛୁଁ ହାତ୍ ଧୋଇବାର୍ ଲାଗି। ତ ଏଇଟା ହେଲା ଖନ୍ଦା କରାହେଇଛେ, ଏନେ ସବୁ ରୋଷେଇ କରାହଉଛେ। ଆଉ ବାହାରକେ ଆସଲେ ଲୋକମାନକେ ବହୁତ ପୁରା ଫ୍ରି, ଏତେ ଫ୍ରି ଜାଗା ମିଲସି ନେଇକେ ନାଇଁ କହନ୍ ନା ପୁରାପୁରି। ତ ମସ୍ତ ଜାଗା ହେଇଛେ ବାହାରେ ପୁରା, ଖେତ୍ ବି ଅଛେ ପାଖେ। ତ ରାନ୍ଧବାର୍ ଲାଗି ଆଉ ରହେବାର୍ ଲାଗି ବି କେତେ ସୁନ୍ଦର ହେଇଛେ ପୁରା ଏନେ। ଆଉ ଦେଖନ୍, ଏବେ ସବୁ ଖାନା ପିନା ଚାଲଲାନା। ଆଉ ମୁଇଁ ତ ସାଧା ଖାଉଛେଁ ଏବେ, ଆଉ ଆଇଁଷ୍ ଛାଡ଼ି ଦେଇଛେଁ ପୁରା। ତ ଆଜିର୍ ଆଇଟମ୍ ହେଲା ମାଂସ ଆଉ କୋବି ତରକାରୀ ଆଉ ତାପରେ ଡାଲି ଭାତ, ଏତ୍କି ହିଁ ଆଇଟମ୍ ହେଇଛେ। ତ କୋବି ତରକାରୀ ତ ବହୁତ ଟେଷ୍ଟି ଲାଗୁଥିଲା ଆଉ ଡାଲି ତ ମସ୍ତ ଲାଗ୍ସି ମତେ। ତ ଡାଲି ଆରୁ ତରକାରୀରେ ମୁଇଁ ଖାଇଦେଲି ଆଉ ଆଇଁଷ୍ ନାଇଁ ଖାଇନା। ଇ ଲାଇନ୍ର ଲୋକେ ସୋଚ୍ ନାଇଁ ଲାଗବାର୍। ଏବେ ଆମେ ଖାଇ ସାରଲୁ ନା, ଟିକେ ଯାଉଛୁଁ ବୁଲି ଖେତ୍ ଆଡ଼େ। କେନ୍ତା କେନାଲ ପାନି ଆସିଛେ କି ବନ୍ଦ ଅଛି କାଣା, ମୁନା ଘର ଆଡ଼େ ଦେଖି ଯାଉଛୁଁ ଏଟା। ଏ ଭାଇ ତ କାଦୋ ଘସୁଛେ ହୋଇ ନା। ଏନେ ବଢ଼ିଆ ଲାଗୁଛେ ପୁରା ଫ୍ରି। ଆ ଚପଲ ଆନିଥିତେ ବୋଇଲେ ସିନା। ଚପଲ ତ ଆନିଛୁ। ଇନେ ପଲା ପକା ହେଇଛେ। କେନେ ମିଲବା? ଇଆଡ଼େ ଟିକେ ବୁଲୁଛୁଁ ଟିକେ ଖେତ ଆଡ଼େ ଟିକେ। ଦେଖି ଦେଖ। ଇଆଡ଼େ ବି ଘର ମାନେ ଅଛେ। ଏନେ କାଣା ଅଛେ? ହେଆଡ଼େ ବି ଘର ମାନେ ଅଛେ ନି କେଁ? ପାଖେ ପାଖେ ନା? ହେ ଉପରେ ଗୁଟେ ଅଛେ ଖାଲି କମଲା ଗଛ। ଆମେ ଏଟା ଭୋଜି କରି। ଦୁଇଟା ଅଛି। ମୁଇଁ ନାଇଁ ଦେଖା ସେ ପାରବେ। ହଁ, ହଁ। କାର୍ ଘର ଗଛ ଏ? ଏଟା କାହାର ଖେତ ନୁ ଏଟା? ନି ଜାନେ କାହାର ଖେତ ରେ। ବିହୁ ବି ପଲେଇ ଆଲା, ତୋର ମା କେ ନି ଆନିକିରି। ନାତି କେ କି ଖେତ ଘରେ? ଭାତ ରନ୍ଧା ହେଇଛି। ଆମର ବୁଢ଼ୀ ବାଚ୍ଚା, ମୁଁ କାଇଁ ଜାନି। ଭାତ ଖାଲି ରନ୍ଧା ହେଇଛି। ଆରୁ ଭାତ ଦେ।